ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଏଜ୍ ହଉଛେ ରାଖୀ ପୁନି, ଆଉ ଆମେ ରାଖୀ ପୁନି ମନଉଛୁଁ। ମା ଘରେ ପୂଜା ସାମାନ ବନଉଛନ୍, ଆଉ ଏଟା ମୁଇଁ ଆଲୁ ବଲା ଚିଟକିଥିଲି ବେଲେ ଟିକେ ଦେଖେଇ ଦଉଛେଁ। ଆଉ ତାରପରେ ଏଇଟା ଆମେ ନାସ୍ତା ବନାଲୁ ପିଆଜି, ଏଇ ନାସ୍ତାରେ ବନେଇଛୁଁ ପିଆଜି ଆଉ ଚାଉଲ୍ ବରା ଆଉ ଚାଉଲ୍ ଚପ୍, ଚଟନି। ତାରପରେ ନାସ୍ତା ନି କରିଥିନୁ ଆଉ ତାରପରେ ରନ୍ଧାବଢ଼ା ସାରିଲେ କି ବେଲେ ମୁଇଁ କାଣା କାଣା ରାନ୍ଧିଛେଁ ଦେଖୁନ୍। ଖଟା ରାନ୍ଧିଥିଲି ଆଉ ଛତି ଭାଜିଥିଲି। ଏ ଚଟୁ ମାଜି ଦେଇଛେଁ ବେଲେ ଭଜା କେନ୍ତା ନାଇଁ ଉଠଲିବାର୍, ଦେଖୁନ୍ କେନ୍ତା ଲଟକୁଛେ ଟିକେ। ତାରପରେ ଏଇଟା ରାନ୍ଧିଥିଲି ତରକାରୀ। ତାରପରେ ତରକାରୀ ରାନ୍ଧି ସାରିଲି, ତାରପରେ ଦାଏଲ୍ ପରଛି ମା ଦାଏଲ୍ ରାନ୍ଧିଥିଲେ ନ ମୋର୍ ଉଠଲା ବେଲେ। ତାରପରେ ଚନା ସିଝେଇଥିଲୁ, ଚନାକେ ଭାଜ୍ମି। ଏଇଟା ଛତିକେ ସୁଜ୍ ନୁନ୍ ପାନି ରାନ୍ଧ୍ମି, ଏଇଟା ଭାଜବାର୍ ଲାଗି କରିଛେଁ। ଆଉ ମୁଇଁ ଏତ୍କି କରିକି ତଲ୍କେ ଆଏଲା ବେଲେ ଦୁହି ମା ଏଇଟା ପୂଜା ସାମାନ ସବୁ ବଢ଼ଉଛନ୍। ଆମେ ପୁରା ନୂଆଖାଇ ମାନସୁଁ, ଆପଣମାନେ କେନ୍ତା ମାନସନ୍ ଯେ କମେଣ୍ଟ ମାଧ୍ୟମରେ ଜନାବେ। ଏଇଟା ପୂଜା ସାମାନ ସବୁ ବଢ଼ଉଛନ୍। ଆଉ ତାରପରେ ଆମେ ପାଲ୍ଟି ପୁଲ୍ଟା କରି କାମ୍ ସାରିକିରି ଆସ୍ଲେ। ଆଉ ଆଏଜ୍ ଆମର୍ ଫଟୋଗ୍ରାଫି ଡେ ଏ, ୱାର୍ଲଡ ଫଟୋଗ୍ରାଫି ଡେ। ବେଲେ ଆମେ ଏଟା ଗୁଟେ ସାଲେ ଟିକେ ଦର୍ଶନ କଲୁ। ଆଉ ଆମର୍ ଚାରିମି ପିଲା ଆମେ ଯାଉଛୁଁ ଜାଗା ଟିକେ। ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଦେଖିବେ। ଆଏଜ୍ ଆମର୍ ଲାଗି ବହୁତ ବଡ଼୍ ଦିନ୍ ଏ, ଆମର୍ ଲାଗି ବୋଇଲେ ନି ସେ, ସମସ୍ତଙ୍କର୍ ଲାଗି ଆଏଜ୍ ତିନିଟା ତିହାର ପଡ଼ିଛେ। ଆଉ ଆଜିର ତିହାର ହଉଛେ ରାଖୀ ପୁନି, ଗଙ୍ଗାଧର ଜୟନ୍ତୀ ଆଉ ଫଟୋଗ୍ରାଫି ଡେ। ବେଲେ ଫଟୋଗ୍ରାଫି ଡେ ଲାଗି ବୋଇଲେ ଆମର୍ ଲାଗି ବେଶୀ ସ୍ପେଶାଲ୍ ଏ। ଆଉ ଇଟା ଆମେ ବାହାରି ହେଲୁ ଗୁଟେ ଜାଗାକେ ବୋଇଲେ ବହୁତ ଭଲ୍ ଲାଗ୍ବା ସେ ଜାଗାକେ। ମୋର୍ ଭିଡ଼ିଓ ଦେଖୁଥାଉନ୍। ତାରପରେ ମୁଇଁ ଦେଖାମି ସେ ଜାଗା ଆମେ କେନ୍କେ ଆଇଲୁ, କାଣା କଲୁ ଯେ ବହୁତ ମସ୍ତି କଲୁ। ଏନ୍ତା କାମ୍ ତ ମୁଇଁ କେଭେ ନି କରିଥି, ବାକି ଏଟା ମୋର୍ ଲାଇଫ୍ରେ ଫାର୍ଷ୍ଟ ଟାଇମ୍ ଏ, ମତେ ବହୁତ ଖୁସ୍ ଲାଗ୍ଲା। ଏନ୍ତା ଭଗବାନ୍ କରୁନ୍ ଏନ୍ତା ଟାଇମ୍ ଆସୁ ଯେ ସବୁବେଲେ ଏନ୍ତା ଯାଇକିରି ସେ କାମ୍ ମାନେ କର୍ମା। ଆମେ ଯେନ୍ ଜାଗାକେ ଆଉଥିଲୁ, ଏଇଟା ସେ ଜାଗା ବେଲେ ଅନାଥ ଆଶ୍ରମଟେ। ଆଉ ଫଟୋଗ୍ରାଫି ଡେରେ ସାହେବ୍ ଘରେ ସେମାନେ ସବୁଦିନ୍ ଇନ ତାର୍ ମାନେ ସବୁ ବର୍ଷ ଅନାଥ ଆଶ୍ରମକେ ଯାଇକିରି ଛୁଆମାନଙ୍କୁ ଖାଇବାର୍କେ ଦେସନ୍। ଆଉ କେନ୍ କେନ୍ ବର୍ଷ ବ୍ଲଡ୍ ଡୋନେଟ୍ କ୍ୟାମ୍ପ ବି କରସନ୍, କେନ୍ କେନ୍ ବର୍ଷ ରେଲି ବି କରସନ୍। ଏ ବର୍ଷ ଫଟୋଗ୍ରାଫି ଡେରେ ଏଇଟା ଅନାଥ ଆଶ୍ରମକେ, କୃଷ୍ଣା ଅନାଥ ଆଶ୍ରମ ବୋଲି ଅଛେ ଗୁଟେ ଚକଲେଟ୍ ଫାରମ୍ ଭିତରେ, ସେ ଜାଗାକେ ଆମେ ଆଇଛୁଁ। ଆଉ ଇନ ଛୁଆମାନକେ ରାଖୀ ବାନ୍ଧିକିରି ବହୁତ ଖୁସ୍ ଲାଗ୍ଲା। ଆଉ ତାରପରେ ଆମେ ବି ବହୁତ ଖୁସ୍ ହେଲୁ, ଯେତ୍କି ଛୁଆମାନେ ବି ହେତ୍କି ଖୁସ୍ ହେଲେ। ଏଇଟା ବହୁତଟି ଛୁଆ ଅଛନ୍, ଦେଖୁନ୍ କେତେ ଛୁଆ। ଆଉ ସଭେ ରାଖୀ ବାନ୍ଧଲୁ। ଆମର୍ ନିନିକେ କହିଲି ଯେ ନାଇଁ ବେଲା, ଆମେ ଘରକେ ଗଲେ ବାନ୍ଧମି ବେଲା। ଆଉ ଆଜିକା ତ ଦୁଇପହର୍ 2-3 ବଜେ ଆଡ଼େ ବାନ୍ଧବ ବୋଲିଛନ୍, ବେଲେ ଆମେ ସିଆଡ଼ୁ ପଲେଇ ଆସିକିରି ବାନ୍ଧମୁ। ଆଉ ଏଇଟା ଦେଖୁନ୍, ଆମେ ସଭେ ବାନ୍ଧୁଛୁଁ। ଆମର୍ ବାବୁକେ ଦେଖୁନ୍, ଥାବା ବନେଇ ବସିଥିଲା, ଉଠିଦିଏ ବସିଦିଏ। ସେ ତ ଥାବର୍ ଲୋକ୍ ନାଇଁ ସେ, ବାକି ଉଠିଦିଏ ବସିଦିଏ। ଏସବୁ ଛୁଆ ଏଇଟା ଦେଖୁନ୍, ଏଇଟା ସବୁ ଅନାଥ ଆଶ୍ରମର। ଆଉ ଭଲ୍ ଛୁଆମାନେ, ବହୁତ ବଢ଼ିଆ ଥିଲେ, ସୁନ୍ଦର୍ ଛୁଆମାନେ। ଆଉ ଏଇଟା ସବୁ ଦିଦିମାନେ କିଏ ଫୁଲ୍ ଚଘଉଛନ୍, କିଏ ଟିକା ମଖଉଛନ୍, କିଏ ଚନ୍ଦନ୍ ମଖଉଛନ୍, କିଏ ଚାଉଲ୍ ଦଉଛନ୍, ଆଉ କିଏ କିଏ ମାନେ ରାଖୀ ବାନ୍ଧୁଛନ୍, ଆଉ ଜଣେ ଦୁଇ ଜଣ ମିଠା ବି ଖୁଅଉଛନ୍। ଭଲ୍ ଲାଗ୍ଲା ଏ ଜାଗାକେ ଆଇକିରି, ବହୁତ ଖୁସ୍ ଲାଗ୍ଲା। ମୁଇଁ ଏନ୍ତା କେଭେ ନାଇଁ ଥି। ଆଉ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ସିଓର ଜନାବେ। ଭଲ୍ ଲାଗୁଛେ ବେଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର ବି କରବେ, ଆଉ ଲାଇକ୍ଟେ ତ ସିଓର କରବେ। ଏଟା ତାରପରେ ଆମେ ଭାଇମାନଙ୍କୁ ଏଇଟା ବାନ୍ଧଲୁ, ଆଉ ଏଇଟା ଆମର୍ ଓନର୍ ଆନ୍, ଆମର୍ ଗ୍ରୁପ୍ର। ଆଉ ବହୁତ ଭଲ୍ ଲାଗଲା ଏନ୍କେ ଯାଇକିରି। ଆଉ ସଭେ ସବକୁ ମିଠା ଖୁଆଲି, ରାଖୀ ବାନ୍ଧଲୁ, କେତେ ମଜା କଲୁ। ଦେଖୁନ୍ କେତେ ଭଲ୍ ଲାଗୁଛେ ଏ ଜାଗାରେ। ମୁଇଁ ଏନ୍ତା ତାର୍ ମାନେ ଅନୁଭୂତି ମୋର୍ କେଭେ ନାଇଁ ଥି, ଏଇଟା ପହେଲା ଏ, ବହୁତ ଭଲ୍ ଲାଗଲା। ଆଉ ଏଇଟା ସବୁଦିନ ଲାଗି ଅନୁଭୂତି ହେଇକି ରହିଯିବା। ଆଉ କେଭେ ତ ଏନ୍ତା ନି ଯାଇଥି। ନେକ୍ସଟ ବର୍ଷ ନୁ ଏନ୍ତା ସବୁ ଥର ଯିମା ବୋଲି କହୁଛନ୍, ନାଇହେଲେ ପିଲାମାନେ ଏକ୍ଲା ଯାଉଥିଲେ। ଏଥର ଫ୍ୟାମିଲି ଧରି ଧରି ଯାଉଛନ୍ ବେଲେ ବହୁତ ଭଲ୍ ଲାଗୁଛେ। ସମସ୍ତେ ହେଇଥିଲେ, ବାକି ଲୋକ୍ ଆମକୁ ଅଦା କରୁଥିଲେ, ଆଉ ଅଧା ଲୋକ୍ ଆମେ ଇନ ଥିକିରି ରାଖୀ ରୁଖା ବାନ୍ଧୁଥିଲୁ। ସିଆଡ଼େ ଖାନା ପିନାର ତିଆରି ଅଧା ଲୋକ୍ କରୁଥିଲେ। ଏସବୁ ସାରିଲୁ, ତାରପରେ ଫଟୋ ଫୁଟା ଟିକେ ସମସ୍ତେ ହେଲୁ। ଆଉ ତାରପରେ ବସିକିରି ଯେନ୍ ଛୁଆମାନେ ତାର୍ ମାନେ ଏଇଟା ଭଲ୍ ପାଠ୍ ଶାଠ୍ ପଢ଼ିକିରି ଭଲ୍ ଯେନ୍ ମାନେ ଅଛନ୍, ବାଛି ବାଛିକିରି ତିନ୍ ଜଣକେ ପ୍ରାଇଜ୍ ବି ଦେଲୁ। ଏଇଟା ଆମେ ଫଟୋ ହେଲୁ ସମସ୍ତେ ଯେତ୍କି ଚିହ୍ନାର୍। ଆଉ ଦେଖୁନ୍, ଏଇଟା ଏନେ ସମସ୍ତେ ବସିକିରି ଛୁଆମାନଙ୍କୁ ବି ବସେଇଛୁଁ, ଯେ ଯେନ୍ଟା ଆନିଛନ୍, କିଏ ଚକୋଲେଟ୍ ଆନିଛେ, କିଏ ବିସ୍କୁଟ୍ ଆନିଛେ, କିଏ ଡଟ୍ ପେନ୍ ଆନିଛେ, ତାକର୍ ନିଜର୍ ଥ୍ରୁରୁ ବି ଆଉ ପାର୍ଟି ଥ୍ରୁରୁ ତ ସବୁ ନାସ୍ତାନୁ ନେଇକିରି ଭାତ୍ ତକ୍ ସବୁ ଦେସନ୍ ଖାଇବାର୍କେ। ଆଉ ତାକର୍ ସାଙ୍ଗେ ଆମର୍ ଲାଗି ବି କରସନ୍, ଏଟା ଆମେମାନେ ବି ସମସ୍ତେ ଖାଏସୁଁ। ଆଉ ତାରପରେ ଏଇଟା ସଭେ ବାଣ୍ଟି ବଣ୍ଟା ସାରଲୁ। ଆଉ ଏଇଟା ପଲେଇ ଆଇଲୁ, ଖେଲୁ, ଛୁଆମାନଙ୍କୁ ବି ଦେଇଛୁଁ, ଆମେ ବି ଏଇଟା ଖେମୁ। ଆଉ ତାରପରେ ଖେଇ ପିଇ ସାରଲୁ। ଆଉ ତାରପରେ ପଲେଇ ଆଇଲୁ, ରାକ୍ଷୀ ବାନ୍ଧିଲୁ। ମୋର୍ ନେକ୍ସଟ ଭିଡ଼ିଓକେ ୱେଟ୍ କରୁନ୍, ରାକ୍ଷୀ ବାନ୍ଧବାରଟା ଦେଖାମି। ଜୟ ଜଗନ୍ନାଥ।